ଜୁହାର, ଜୟ ମା ସମଲେଇ। ଗାୟତ୍ରୀ ମେହେର ହ୍ୟାଣ୍ଡଲୁମ୍‌କେ ଆପଣମାନକେ ସ୍ୱାଗତ। ଆଜିର ଭିଡିଓରେ ଆମେ ଦେଖମା କେତେଟା ୟୁନିକ୍ ଡିଜାଇନ କଟନ ସମ୍ବଲପୁରୀ ଶାଢ଼ୀ ଆମର ପାସକେ ଆସିଛେ। ତ ଚାଲୁନ୍ ଦେଖାମି ଆପଣଙ୍କୁ ଗୁଟେ ଗୁଟେ କରି। ତ ପହଲା ଗୁଟେ ଡିଜାଇନଟେ ଦେଖମା। ଦେଖୁନ୍, ବହୁତ ବଢ଼ିଆ କଲରରେ, ଗୁଟେ ନୂଆ କଲରରେ ଆସିଛେ, ନୂଆଖାଇ ପ୍ୟାଟର୍ନରେ ପୁରା ୟୁନିକ୍ ଡିଜାଇନଟେ। ଇତାର ପୁରା ବହୁତ ଭାଇରାଲ ରହୁଛି ଡିଜାଇନ ମାନେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି, ରେଡ୍ ଧଡ଼ିରେ କେତେ ବଢ଼ିଆ କାମ ହେଇଛେ, ପୁରା ଭିଲେଜ ୱାର୍କ ହେଇଛେ ଶାଢ଼ୀରେ। ମୁଇଁ ଆପଣମାନକେ ପହଲା ବଡିଟା ଦେଖଉଛେ, ତାପରେ ତାର ଆଁଚଲ ବି ଦେଖାମି। ଦେଖୁନ୍, ଶାଢ଼ୀଟା କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ୟୁନିକ୍ ଡିଜାଇନ ଗୁଟେ ପୁରା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ୟୁନିକ୍ ପୁରା ଭିଲେଜର ପ୍ୟାଟର୍ନ ଅଛେ। ଦେଖୁନ୍, ଏଥିରେ ଶାଢ଼ୀରେ ପୁରା ସବୁ ଡିଜାଇନ ଅଛେ, ପୁରା ୟୁନିକ୍ କାମ ହେଇଛେ, କାମ କେତେ ସଫା ହେଇଛେ, କଲର ବି ପୁରା ୟୁନିକ୍ ହେ। ଆର୍ ଆପଣମାନେ ଧଡ଼ି ଦେଖୁଛନ୍, ଧଡ଼ି ଦେଖୁନ୍, ମାଛ ଧଡ଼ି ଅଛେ, ଷ୍ଟାର ଅଛେ, କେତେ ବଢ଼ିଆ ଅଛେ ଧଡ଼ିଟା। ଧଡ଼ି ଡିଜାଇନଟା ଦେଖି ପାରୁଥିବେ, ବହୁତ ବଢ଼ିଆ ଲାଗୁଛେ ଆଉ ବହୁତ ବଢ଼ିଆ ଡିଜାଇନଟେ। ତାର ଆଁଚଲ ମୁଇଁ ଆପଣମାନକେ ଦେଖଉଛେ। ଦେଖୁନ୍, ଦେଖୁନ୍, ଆଁଚଲଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆଁଚଲରେ ବି କାମ କେନ୍ତା ହେଇଛେ। ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ, ସୁନ୍ଦର କାମ ହେଇଛେ ଆଉ ବହୁତ ବଢ଼ିଆ ଡିଜାଇନଟେ ଏଇଟା। ଆମର ପାସେ ଲିମିଟେଡ୍ ଷ୍ଟକ୍ ଅଛେ, ସ୍କ୍ରିନରେ ନମ୍ବର ଦିଆ ହେଇଛେ, ଆପଣମାନେ କଣ୍ଟାକ୍ଟ କରୁନ୍। ଆର୍ ଇତାର ବ୍ଲାଉଜ ପିସ୍ ଦେଖୁନ୍, ଆପଣ ବ୍ଲାଉଜ ପିସ୍ ୱାର୍କରେ ପାଇବେ, ପୁରା ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜର ଧଡ଼ିରେ ଏଇଟା ରହବା ଆଉ ୱାର୍କ ହେଇକି ରହବା, ସୁନ୍ଦର କାମ ହେଇଛେ, ପୁରା ସୁନ୍ଦର ୱାର୍କ ହେଇଛେ। ଇ ଶାଢ଼ୀଟା ଯଦି ନେବାର ଲାଗି ଚାହୁଁଛନ୍ ବୋଲେ ସ୍କ୍ରିନରେ ନମ୍ବର ଦିଆ ହେଇଛେ, ଫଟାଫଟ ବୁକ୍ କରୁନ୍, ଆମକେ କଲ୍ କରୁନ୍, ହ୍ୱାଟ୍ସଆପ୍ କରିପାରବେ, କଲ୍ କରିପାରବେ, ଆମର ଆଇଡିକେ ଫଲୋ କରୁନ୍, ଆର୍ ଆମର ଏନ୍ତା ୟୁନିକ୍ ୟୁନିକ୍ ଡିଜାଇନ ଶାଢ଼ୀ ପାଇବାର ଲାଗି ଆମର ଚ୍ୟାନେଲକେ ସବସ୍କ୍ରାଇବ ବି କରୁନ୍। ଚାଲୁନ୍, ଏବେ ଆଉ ଗୁଟେ ଶାଢ଼ୀ ଆପଣମାନକେ ଦେଖାମି, ଆଉ ଗୁଟେ ୟୁନିକ୍ ଡିଜାଇନର ଶାଢ଼ୀ। ରେଟ୍ ବି ଜାନବାର ଲାଗି ଆପଣମାନେ ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପରେ ପଠାଉନ୍, ଆପଣମାନକେ ଆମେ ରେଟ୍‌ଟା ବି କହିଦେମୁ। ଏବେ ଆଉ ଗୁଟେ ୟୁନିକ୍ ଡିଜାଇନଟେ ଦେଖମା, ଯେନ୍ଟା କି ଷ୍ଟାର ମିଲନ ଉପରେ ଅଛେ, ବହୁତ ବଢ଼ିଆ ଲାଗବା। ଚାଲୁନ୍ ଦେଖଉଛେ ଆପଣମାନକେ। ଦେଖୁନ୍, ଏଇଟା ଟ୍ରିପଲ ଷ୍ଟାର ଉପରେ ଅଛେ, ବହୁତ ବଢ଼ିଆ ଡିଜାଇନଟେ ଅଛେ। ଏଇଟା ବି ବହୁତ ଭଲ ଲାଗ୍ସି ଇ ଡିଜାଇନ ମାନେ ପିନ୍ଧଲା ପରେ। ଆପଣମାନକେ ବଡିଟା ଦେଖଉଛେ, ଦେଖୁନ୍ କେତେ ବଢ଼ିଆ ଲାଗବା ଇ ଶାଢ଼ୀଟା। ଦେଖୁନ୍, ଦେଖିପାରୁଥିବେ କେତେ ବଢ଼ିଆ ଲାଗୁଛେ ଡିଜାଇନଟା। ଦେଖୁନ୍, ଏଇଟା ପୁରା ଫୁଲ ବଡି ୱାର୍କ, ଟ୍ରିପଲ ଷ୍ଟାର ଅଛେ, ଛଅଟା ଧଡ଼ି ଅଛେ। ଆଉ ଦେଖୁନ୍, କଲର କମ୍ବିନେସନ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆଉ କାମ କେତେ ସଫା ହେଇଛେ ଆପଣମାନେ ଦେଖିପାରୁଥିବେ। ଆପଣମାନକେ ମୁଇଁ ଦେଖଉଛେ, ଏ ତାର ଧଡ଼ିଟା ମୁଇଁ ଆପଣମାନକେ ଦେଖଉଛେ। ଦେଖୁନ୍, ଧଡ଼ି ଡିଜାଇନଟା ଦେଖୁନ୍, ଷ୍ଟାର କାମ ହେଇଛେ, ବର୍ଡର ମାଛ ଧଡ଼ି ଉପରେ ଅଛେ, ଷ୍ଟାର କାମ ହେଇଛେ। ତାପରେ ବଡି ଦେଖୁନ୍, ବଡିର କଲର କମ୍ବିନେସନ ଦେଖୁନ୍, ଅରେଞ୍ଜ ଟାଇପ କଲର ଅଛେ। ତାପରେ ଦେଖୁନ୍, ଏଠାନେ ଫିର କଲର ଅଛେ ରାମା ଗ୍ରୀନ ଟାଇପ, ଟ୍ରିପଲ ଷ୍ଟାର ଅଛେ, ବହୁତ ବଢ଼ିଆ ଡିଜାଇନଟେ ଅଛେ। ଚାଲୁନ୍, ଏବେ ଆଁଚଲଟା ଆପଣମାନକେ ଦେଖେଇ ନେମା। ଦେଖୁନ୍, ଆଁଚଲର କାମ ଦେଖୁନ୍, ଆଁଚଲ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆଁଚଲ ଦେଖିଲେ ଆପଣ ଖୁଶ ହେଇଯିବେ। ଆଁଚଲ ପିନ୍ଧଲା ପରେ ଇ ଶାଢ଼ୀଟା ଆହୁରି ପୁରା ବହୁତ ବଢ଼ିଆ ଲାଗବା। ଆପଣମାନେ ଦେଖିପାରୁଥିବେ। ତାର ବ୍ଲାଉଜ ପିସ୍‌ଟା ମୁଇଁ ଆପଣମାନକେ ଦେଖେଇ ଦଉଛେ। ଦେଖୁନ୍, ବ୍ଲାଉଜ ପିସ୍‌ଟା ବ୍ଲାକ୍ ଉପରେ ଆସବା, ଆଉ ଯେନ୍ ଛଅ ଧଡ଼ି ଅଛେ, ଛଅ ଧଡ଼ିର ଡିଜାଇନ ରହବା ବ୍ଲାଉଜ ପିସ୍‌ରେ। ଜଲଦି ଜଲଦି ବୁକ୍ କରୁନ୍, ଲିମିଟେଡ୍ ଷ୍ଟକ୍ ମାନେ ଅଛେ ଆମର ପାସେ ଇ ଶାଢ଼ୀ ମାନକର। ସ୍କ୍ରିନରେ ଆପଣମାନକେ କଣ୍ଟାକ୍ଟ ନମ୍ବର ଦିଆ ହେଇଛେ, ଫଟାଫଟ ସ୍କ୍ରିନଶଟ ନେଇକିରି ଆମକୁ ହ୍ୱାଟ୍ସଆପ୍ କରୁନ୍, ଆପଣମାନକେ ରେଟ୍ ପ୍ରାଇସ୍ ଆମେ କହିଦେମୁ, ଆଉ ଇ ଶାଢ଼ୀଟା ବୁକ୍ କରିପାରବେ। ଦେଖୁନ୍, ଏବେ ଆଉ ଗୋଟେ ଏକ୍ସକ୍ଲୁସିଭ ଡିଜାଇନଟା ଆପଣମାନକେ ଦେଖାମି। ପୁରା ଏକ୍ସକ୍ଲୁସିଭ କଲର ଉପରେ ଅଛେ ଆଉ ଏକ୍ସକ୍ଲୁସିଭ ଡିଜାଇନଟା ବହୁତ ବଢ଼ିଆ ଲାଗ୍ସି। ଇ ଡିଜାଇନଟା ଆପଣମାନକେ ମୁଇଁ ଦେଖଉଛେ। ଦେଖୁନ୍, ଇତାର ଧଡ଼ିରେ ମିଲନ କାମ ହେଇଛେ। ଦେଖୁନ୍, ଧଡ଼ିରେ ପୁରା ମିଲନ କାମ ହେଇକିରି ଅଛେ। କେତେ ମସ୍ତ ଲାଗୁଛେ ଡିଜାଇନଟା, ଆପଣମାନେ ଦେଖିପାରୁଥିବେ। ତାର ବଡିଟା ପହଲା ଆପଣମାନକେ ଦେଖଉଛେ। ଏତେ ବଢ଼ିଆ ଡିଜାଇନଟା ଏଇଟା, ଖାସ କରି ମତେ ବହୁତ ଭଲ ଲାଗ୍ସି ଇ ଡିଜାଇନଟା। ଦେଖୁନ୍, ଧଡ଼ିରେ ମିଲନ କାମ ହେଇଛେ, କେତେ ବଢ଼ିଆ ଲାଗୁଛେ। ଆଉ ମାଛ ଧଡ଼ି ଉପରେ ଅଛେ, ତଲେ ତିନିଟା ଧଡ଼ି ଅଛେ। ଦେଖୁନ୍, ଆଉ ବଡିରେ ଦେଖୁନ୍, ଚକ୍ର ଆଉ ନର୍ତ୍ତକୀ ଡିଜାଇନ ହେଇକିରି ଅଛେ, କେତେ ସୁନ୍ଦର ଲାଗୁଛେ। ଆଉ କଲରଟା ତ ବହୁତ ବଢ଼ିଆ ଲାଗୁଛେ, ଲାଇଟ ପିଙ୍କ ଟାଇପ କଲର ଅଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଉପର ଧଡ଼ି କେତେ ମିଡିଲ ହେଇକିରି କେତେ ମସ୍ତ ଲାଗୁଛେ। ଦେଖୁନ୍, ଇ ଧଡ଼ିଟା ବହୁତ ସୁନ୍ଦର ଲାଗ୍ସି, ଇ ଧଡ଼ି ଡିଜାଇନଟା ପିନ୍ଧଲା ପରେ ବହୁତ ବଢ଼ିଆ ଲାଗବା। ଏବେ ତାର ଆଁଚଲଟା ମୁଇଁ ଆପଣମାନକେ ଦେଖେଇ ଦଉଛେ। ତାହେଲେ ଦେଖୁନ୍, ଏଇଟା ହଉଛେ ତାର ଆଁଚଲଟା। ଆଁଚଲଟା ବି କାମ ଦେଖୁନ୍, ଆଁଚଲର କାମ କେତେ ସୁନ୍ଦର ଲାଗୁଛେ, କେତେ ବଢ଼ିଆ ହେଇଛେ, ମିଲନ କାମ ଉପରେ ଅଛେ ଆଉ ବହୁତ ବଢ଼ିଆ ଲାଗୁଛେ ଏଇ ଡିଜାଇନଟା। ତାର ବ୍ଲାଉଜ ପିସ୍‌ଟା ୱାର୍କ ଉପରେ ଆସବା, ମୁଇଁ ଆପଣମାନକେ ବ୍ଲାଉଜ ପିସ୍‌ଟା ଦେଖେଇ ଦଉଛେ। ଦେଖୁନ୍, ବ୍ଲାଉଜ ପିସ୍‌ଟା ପୁରା ୱାର୍କ ଉପରେ ଆସବା, ପିନ୍ଧଲା ପରେ ବହୁତ ବଢ଼ିଆ ଲାଗବା ଏଇ ଡିଜାଇନଟା। ଜଲଦି ଜଲଦି ସ୍କ୍ରିନଶଟ ନେଇକରି ଯଦି ଶାଢ଼ୀଟା ବୁକ୍ କରବାର ଲାଗି ଚାହୁଁଛେ ବୋଲେ ଆମର ହ୍ୱାଟ୍ସଆପ୍ ନମ୍ବରରେ ସ୍କ୍ରିନଶଟ ପଠେଇ ଦଉନ୍, ଶାଢ଼ୀଟା ବୁକ୍ କରିପାରବେ। ଦେଖୁନ୍, ଏବେ ଆଉ ଗୁଟେ ଡିଜାଇନ ଦେଖମା, ପୁରା ଏକ୍ସକ୍ଲୁସିଭ ଡିଜାଇନ ଏଇଟା ବି ଆମର ଲାଇଟ ପିଙ୍କ କଲର ଉପରେ ଅଛେ। ଦେଖୁନ୍, ଆପଣମାନକେ ଦେଖଉଛେ। ଦେଖୁନ୍, ଧଡ଼ିଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛେ, ଆଉ ଡିଜାଇନ ଦେଖୁନ୍ ଶାଢ଼ୀର, କେତେ ବଢ଼ିଆ ଲାଗୁଛେ ଡିଜାଇନଟା। ଆପଣମାନକେ ଦେଖଉଛେ, ପହଲା ବଡିଟା ଦେଖମା। ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଅଛେ ଆମର ପାସେ, ଆପଣମାନେ ଦେଖିପାରିବେ। ଦେଖୁନ୍, ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ବଡି କାମଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ଡାଲଖାଇ ପ୍ୟାଟର୍ନରେ ଅଛେ, ଡାଲଖାଇ ଶାଢ଼ୀଟା ବୋଲା ଯାଏ ସେଇ ଶାଢ଼ୀଟା। ବହୁତ ୟୁନିକ୍ ଡିଜାଇନର ଶାଢ଼ୀଟା ହେ। ଦେଖୁନ୍, ପୁରା ଡାଲଖାଇ ପ୍ୟାଟର୍ନ ଉପରେ ଅଛେ ଶାଢ଼ୀଟା, ଲାଇଟ ପିଙ୍କ ଉପରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଆର୍ ବର୍ଡରଟା ଦେଖୁନ୍, ପୁରା ମାଛ ଧଡ଼ି ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛେ, ପିନ୍ଧଲା ପରେ ବହୁତ ହି ବଢ଼ିଆ ଲାଗବା ଆଉ ୟୁନିକ୍ ଆଉ ପୁରା ଏକ୍ସକ୍ଲୁସିଭ ଡିଜାଇନ, କଲର ବି ପୁରା ବହୁତ ବଢ଼ିଆ ଅଛେ। ଚାଲୁନ୍, ଇଛେନ୍ ଆପଣମାନକେ ଇତାର ଆଁଚଲଟା ଦେଖାମି। ଦେଖୁନ୍, ତାର ଆଁଚଲ କାମ ବି କେତେ ସଫା ଲାଗୁଛେ। ଦେଖୁନ୍, ପୁରା ଆଁଚଲ କାମରେ ପୁରା ଗଛ କାମ ହେଇଛେ, କେତେ ପୁରା ସୁନ୍ଦର ଲାଗୁଛେ ଆଁଚଲ କାମଟା, ଦେଖିପାରୁଥିବେ। ତାର ଧଡ଼ି ସାଙ୍ଗେ ପୁରା ଆଁଚଲ ବହୁତ ହି ପୁରା ବଢ଼ିଆ କମ୍ବିନେସନ ଅଛେ। ଚାଲୁନ୍, ଇତାର ବ୍ଲାଉଜଟା ବି ପୁରା ୱାର୍କ ଉପରେ ଅଛେ। ଇଟା ବ୍ଲାଉଜଟା ଦେଖୁନ୍, ବ୍ଲାଉଜ ୱାର୍କ ହେଇକରି ଅଛେ, ବହୁତ ହି ବଢ଼ିଆ ଲାଗବା ଇ ଶାଢ଼ୀଟା। ଆପଣମାନେ ସ୍କ୍ରିନଶଟ ନଉନ୍, ଯଦି ଇଟା ବୁକ୍ କରବାର ଲାଗି ଚାହୁଁଛନ୍ ବୋଲେ ଆମର ହ୍ୱାଟ୍ସଆପ୍ ନମ୍ବରକେ ପଠଉନ୍, ଇ ଶାଢ଼ୀଟା ରେଟ୍ ବି କହିଦେମା ଆଉ ଶାଢ଼ୀଟା ବି ବୁକ୍ ହେଇଯିବା। ଏବେ ଗୋଟେ ଦେଖମା ନୂଆ ଡିଜାଇନର ଶାଢ଼ୀଟେ, ଆଉ ପୁରା ବ୍ଲୁ ଟାଇପ କଲରରେ ଅଛେ। ଇଟା ବି ଷ୍ଟାର ଡିଜାଇନ ଉପରେ ଆସବା। ଦେଖୁନ୍, ସିଙ୍ଗଲ ଷ୍ଟାର ଆସବା, ବହୁତ ବଢ଼ିଆ ଲାଗବା। ତଲେ ତିନିଟା ଧଡ଼ି ଦେଇଛେ, ଉପରେ ଦୁଇଟା ଧଡ଼ି। ବହୁତ ବଢ଼ିଆ କଲର କମ୍ବିନେସନରେ ଅଛେ, ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଧଡ଼ିଟା ବ୍ଲାକ୍ ଟାଇପ କଲର ଅଛେ, ପୁରା ବ୍ଲାକ୍ ନି ନ, ଏଟା କଫି ଟାଇପ କଲରରେ ଅଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାର ବଡିଟା ଦେଖୁନ୍, ଡିଜାଇନଟା ପିନ୍ଧଲା ପରେ ବହୁତ ହି ବଢ଼ିଆ ଲାଗବା, ସୁନ୍ଦର ଲାଗବା। ଧଡ଼ି ଡିଜାଇନଟା ମୁଇଁ ଆପଣମାନକେ ଦେଖଉଛେ। ଦେଖୁନ୍, ଡବଲ ଧଡ଼ିରେ କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗବା। ଆଉ ବଡି ଦେଖୁନ୍, ବଡି କଲର ଦେଖୁନ୍ କେତେ ବଢ଼ିଆ ଲାଗୁଛେ, ବଡି ଡିଜାଇନଟା ବି ବଢ଼ିଆ ଲାଗୁଛେ। ଆଉ ତଲେ ଷ୍ଟାର ଡିଜାଇନ ଦେଇକରି ତିନିଟା ଧଡ଼ି ଦେଇଛେ, ବହୁତ ବଢ଼ିଆ ଲାଗବା ଏଇ ଡିଜାଇନଟା। ଏବେ ଆମେ ତାର ଆଁଚଲଟା ଟିକେ ଦେଖିନେମା। ଦେଖୁନ୍, ଆଁଚଲ କାମ ବି କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ଆଁଚଲ କାମ ବି ଦେଖିପାରୁଥିବେ, ବଡ଼ ଆଁଚଲ କାମ ହେଇଛେ, ବହୁତ ସୁନ୍ଦର ଡିଜାଇନ ଉପରେ କରାହେଇଛେ କାମ, ବହୁତ ବଢ଼ିଆ ଲାଗୁଛେ ଏଇ ଡିଜାଇନଟା। ଆଉ ସ୍କ୍ରିନଶଟ ନଉନ୍ ଯଦି ଶାଢ଼ୀଟା ବୁକ୍ କରବାର ଲାଗି ଚାହେଁବେ ବେଲେ। ଦେଖୁନ୍, ତାର ବ୍ଲାଉଜଟା ମୁଇଁ ଦେଖଉଛେ, କଫି କଲର ଉପରେ ଆସବା, ପୁରା ବ୍ଲାକ୍ ନାଇନ, କଫି କଲର ଅଛେ ଏଇଟା। ଆଉ ବହୁତ ସୁନ୍ଦର କାମ ହେଇଛେ, ସୁନ୍ଦର କଲର କମ୍ବିନେସନ ଅଛେ। ଆଉ ଏନ୍ତା ସବୁ ୟୁନିକ୍ ୟୁନିକ୍ ଡିଜାଇନର ଶାଢ଼ୀ ଆପଣମାନେ ଯଦି ନେବାର ଲାଗି ଚାହେଁବେ ବେଲେ ଆମର ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଅପଡେଟ୍ ମିଲବା। ଆମର ଗାୟତ୍ରୀ ମେହେର ହ୍ୟାଣ୍ଡଲୁମ୍ ବୋଲିକରି ଇନଷ୍ଟାଗ୍ରାମ ଆଇଡି ଅଛେ, ସେନକେ ବି ଫଲୋ କରୁନ୍। ଫେସବୁକ୍ ବି ଅଛେ ଗାୟତ୍ରୀ ମେହେର ନାଁରେ, ସେଟାକେ ବି ଫଲୋ କରୁନ୍। ମୁଇଁ ସବୁ ଲିଙ୍କ ଦେଇଦେମି ଡେସ୍କ୍ରିପସନରେ, ଆପଣମାନେ ଫଲୋ କରିପାରବେ ଇନଷ୍ଟାଗ୍ରାମ, ଫେସବୁକର। ଆଉ ଆମର ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନରେ ଦିଆହେଇଛେ, ଆର୍ ଆମର ଲୋକେସନ ବି ସ୍କ୍ରିନରେ ଦିଆହେଇଛେ। ଯଦି ଅଫଲାଇନ ନେବାର ଲାଗି ଚାହିଁବେ ବେଲେ ଲୋକେସନକେ ଆସିକି ନେଇପାରବେ। ଆଉ ଅନଲାଇନ ଯଦି ଅର୍ଡର ଚାହୁଁଛନ୍ ବେଲେ ସ୍କ୍ରିନରେ ନମ୍ବର ଦିଆହେଇଛେ, ଆପଣ ହ୍ୱାଟ୍ସଆପ୍ କରିପାରବେ, କଲ୍ କରିପାରବେ, ଆଉ ଇନଷ୍ଟାଗ୍ରାମ ଆଇଡିରେ ବି ବୁକ୍ କରିପାରବେ। ଫେର୍ ଭେଟମା ନେକ୍ସଟ ଭିଡ଼ିଓରେ ଏନ୍ତା ଏନ୍ତା ୟୁନିକ୍ କଲେକ୍ସନ ନେଇକିରି। ନମସ୍କାର।